ଲାଗିଛି ଏଇଟା ନାଇଁ? ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ମୁଇଁ ସୁରେଶ ପରି ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବେ ବୋଲି। ଚାଲୁନ୍ ଫେର୍ ଆଜିର ଏ ଭିଡ଼ିଓକେ ଷ୍ଟାର୍ଟ କର୍ମା। ଆମେ ଏଇଟା ଯାଉଛୁ ମୋର୍ ନାନୀ ଘର୍ ଖଏରଝିଟକି। ଆଉ ଆଜି ମୋର୍ ନାନୀର ଝିଅର ମେଟ୍ ପଡ଼ବା। ତ ମୋର୍ ମା ଘରର୍ ଲୁକ୍ ଏଇଟା ମଙ୍ଗଲା ଘର୍ ଆନିଛନ୍, ତ ଆମେ ଏଇଟା ପଛେ ପଛେ ଆସୁଛୁ, ଆଗୁ ଆଗୁ ଯାଉଛନ୍। ଆଉ ଇ ବନ୍ଧର ପାଏନ୍ କିନି କେବେ ବି ନାଇଁ ଅଣ୍ଟବାର। ଦେଖୁନ୍, ପୁରା ସବୁଦିନ ଏନ୍ତା ଭରି ହେଇକରି ରହିଛିନ। ଏଟା ସବୁ ସେ ପାନି କାଣା ଜଙ୍ଗଲ ଭଳିଆ ହେଇଛେ। ପାଣି ବହୁତ ହି ଅଛେ। ଦେଖୁନ୍, ଏଟା ପୁରା ଜଙ୍ଗଲ ଢାପି ନେଇଛେ ପାଣିକେ। ଗାଡ଼ି ଯାଉଛେ ହାଡ଼କେ। ସବୁ ନିଆଁ ଲାଗିଛେ ଏଟା ନାଇଁ? ଏଟା ସବୁ ଖେତ୍ ମାନକେ ନିଆଁ ଲଗେଇଛନ୍। ଏଟା ଗୁଟେ ବନ୍ଧ ଅଛେ ପାଖେ। ଆମେ ଏଇଟା ବି ପହଞ୍ଚି ଆସିଲୁନ ଖଏରଝିଟକିକେ।